ଆଜ୍ଞା ଜୁହାର। ମୁଇଁ ଯୋଗେନ୍ଦ୍ର ମେହେର, ଗାଁ ହଉଛେ ସରଗିବାହାଲ। ଇ ଯେନ୍ କରୋନା ମହାମାରୀ ହେଇଛେ, ଇ ମହାମାରୀ ଥି ଆମର୍ ବୁଣାକାରମାନେ ବହୁତ ଅସୁବିଧା ଭୋଗ କରୁଛନ୍। ଇ ଅସୁବିଧାକେ ସରକାରକୁ ଜଣାବାର୍ ଲାଗି ମୋର୍ ଗୁଟେ ଛୋଟ୍ ଚେଷ୍ଟାଟେ ଆଏ। ଆଉ ଏଥି ଆପଣମାନେ ସହଯୋଗ କରିବେ ବୋଲିକରି ମୁଇଁ ସରକାରକୁ ଗୁହାରିଟେ କରୁଛେଁ। ଆଉ କବିତା ମାଧ୍ୟମରେ ମୋର୍ ଗୁହାରିଟେ ଆଏ। ତ ମୋର୍ କବିତା ହେଲା, ଆଏଲା କରୋନା ବୁଦ୍ଧି ହେଲା ବନା, ସବୁଆଡ଼େ ଘିଚା ଟନା। ଆଏଲା କରୋନା ବୁଦ୍ଧି ହେଲା ବନା, ସବୁଆଡ଼େ ଘିଚା ଟନା। ଭୁଲି ଆର୍ ମଙ୍ଗା ବନ୍ଦ ହେଇଗଲା, ସରିଗଲା ତନା ବୁନା। ଭୁଲି ଆର୍ ମଙ୍ଗା ବନ୍ଦ ହେଇଗଲା, ସରିଗଲା ତନା ବୁନା। 7 ଦିନେ ଥରେ ହାଟ୍ ବସୁଥିଲା, ଘିନି ଆନୁଥିଲୁ ସୂତା। 7 ଦିନେ ଥରେ ହାଟ୍ ବସୁଥିଲା, ଘିନି ଆନୁଥିଲୁ ସୂତା। ହାଟ୍ ବାଟ୍ ସବୁ ମନା ହେଇଗଲା, କପଟା କେନ୍ତା ହେବା ଗୁଥା। କେତେ କପଟା ଥିଲେ ବି ବିକି ନାଇଁ ହେବାର୍, କେନୁ ପାଏମୁ ପଏସା? କେତେ ଦିନ୍ ତକ୍ ଛୁଆ ପିଲାକୁ କାଏଁ ବୋଲି ଦେମୁ ଆଶା? କେତେ ଦିନ୍ ତକ୍ ଛୁଆ ପିଲାକୁ କାଏଁ ବୋଲି ଦେମୁ ଆଶା? ଯାହା ଘରେ ଥିଲା ପଏସେ ଅଦଲେ ଖାଇ ଖାଇ ଦେଲୁ ସାରି। ମଙ୍ଗା ଶାଲ୍ ଆମର୍ ବନ୍ଦ ହେଲାନ, ବସିଛୁ ହାତ୍ ଗୋଡ଼୍ ଧରି। ମଙ୍ଗା ଶାଲ୍ ଆମର୍ ବନ୍ଦ ହେଲାନ, ବସିଛୁ ହାତ୍ ଗୋଡ଼୍ ଧରି। ଗୁହାରି କରୁଛେଁ ଶୁନ ହୋ ସରକାର, ଘାଏ କର ତ ବିଚାର। ଗୁହାରି କରୁଛେଁ ଶୁନ ହୋ ସରକାର, ଘାଏ କର ତ ବିଚାର। ଭୂତିକରା ଠାନୁ ଚାକିରିଆ ତକ୍ ସବକେ ଦେଲ ନଜର। ଭୂତିକରା ଠାନୁ ଚାକିରିଆ ତକ୍ ସବକେ ଦେଲ ନଜର। ଆମେ କାଏଁ ଦୋଷ୍ କଲୁ ବୁନକରମାନେ, ନାଇଁ ଦେଖ ଆଡ଼୍ ଆଖି। ଆମେ କାଏଁ କଲୁ ବୁନକରମାନେ, ନାଇଁ ଦେଖ ଆଡ଼୍ ଆଖି। ଆଖା ଶାଖା କିଏ ନାଇଁନ ଆମର୍, ତମକୁ ରହିଛୁଁ ଟାକି, ତମକୁ ରହିଛୁଁ ଟାକି। ଆମେ କଳାକାର ନାଇଁ ବାଞ୍ଚିଲେ ବୁଡ଼ିଯିବା ଆମର୍ କଲା। ଆମେ କଳାକାର ନାଇଁ ବାଞ୍ଚିଲେ ବୁଡ଼ିଯିବା ଆମର୍ କଲା। ଭୁକେ ଶୁଷେ ଆମେ କେନ୍ତା ବାଞ୍ଚିମୁ? କେଭେ ଖୁଲବା ଯେ ତାଲା, କେଭେ ଖୁଲବା ଯେ ତାଲା, କେଭେ ଖୁଲବା ଯେ ତାଲା? ଜୁହାର, ରହୁଛେଁ।